ଗୁଡ୍ ମର୍ଣ୍ଣିଂ, ଓମ୍ ସାଇ ରାମ, ଓମ୍ ନମଃ ଶିବାୟ। କେନ୍ତା ଅଛନ୍ ଆପଣମାନେ? ଆମେ ବହୁତ ବଢ଼ିଆ ଅଛୁଁ। ଆଉ ଆଜି ଗୁଟେ ଫ୍ରେଶ୍ ଭ୍ଲଗ୍। ଆଜି ହଉଛେ, ଦିନଟା ହଉଛେ ଅଗଷ୍ଟ 17, ଶନିବାର। ତ ଫ୍ରେଶ୍ ଭ୍ଲଗ୍‌ରେ ଆପଣମାନକେ ୱେଲକମ୍ କରୁଛେଁ। ତ ଆଜି ଆମ ଘରେ ଶନି ମେଲା ଅଛେ, ତ ଶନି ମେଲାର ପ୍ରିପାରେସନ୍ ଆଜି ଭ୍ଲଗ୍‌ରେ ଆପଣମାନେ ଦେଖିପାରିବେ। ତ ଏଇଟା ସକାଳ ହେଇଥିଲା 5:30, 5:30 ବଜେ ମୁଇଁ ଉଠି ପଡ଼ିଥିଲି ନ। ଆର୍ ଉଠିକିନା ଏଇଟା ତୁରନ୍ତ ହି ମୁହଁ ମୁହାଁ ଧୋଇଲି ଆରୁ ଫୁଲ୍ ତୁଲି ପଲେଇଥିଲି। ଆର୍ ଫୁଲ୍ ତୁଲି ଯାଇଥିଲି ବେଲେ ନିକେ ଆମର, ବୋଇଲେ କମ୍ ଫୁଲ୍ ଆନିଥିଲି, ଆପଣମାନେ ଦେଖିଥିବେ। ତ କମ୍ ଫୁଲ୍ ଆନବାର୍ ରିଜନ୍‌ଟା ହଉଛେ, ସକାଲୁ ସକାଲୁ ମତେ ବହୁତ ଡର୍ ଲାଗ୍ସି। କାଁ ହେଲା ଯେ ବେଲେ ସାପ୍ ଆମର୍ ପଜାଡ଼େ ନିକେ କନିଅର୍ ଗଛକେ ସାପ୍ ଚଢ଼ବାରଟା ଆମେ ଦେଖିଦେଇଛୁଁ, ବେଲେ ମତେ ହେଟା ବହୁତ ଡର୍ ଲାଗ୍ସି ପୁରା। ତ ମୁଇଁ ହେଥିର୍ ଲାଗି ଯେତେ ପସିବୁଲ୍ ହେଲା ନିକେ ହେତେ ଫୁଲ୍ ହେଟା ଧରିକିନା ପଲେଇ ଆସିଥିଲି। ଆରୁ କାଲିକା ନିକେ, କାଲିର୍ କଥା କହେବାକେ ଗଲେ, କାଲି ମୁଇଁ କିଛି ବି କାମ୍ ଭଲସେ ନି କରିପାରିଥି, ବୋଇଲେ ଖାଲି ପୂଜା ବାସନଟା ମାଜି ଦେଇଥିଲି। ତାପରେ ଆର୍ କାଣା କରିଥିଲି ଗା, ବାସନ ବର୍ତନ ଅଧା ସାଫ୍ କରିଥିଲି, ବୋଇଲେ ଘର୍ ଘୁରା କିଛି ନି ପୁଛିଥି ତାର୍ ମତଲବ୍। ଆର୍ ହଜବେଣ୍ଡ ଯାଇଥିଲେ ସାରଙ୍ଗ, ତ ସାରଙ୍ଗନୁ ଫିରୁ ଫିରୁ ତାଙ୍କୁ ରାତି ହେଇଗଲା ପୁରା। ତ ସେ ଆସୁ ଆସୁ ଲେଟ୍ ହେଇଯାଇଥିଲା। ବେଲେ କାଲିକା ତାଙ୍କୁ ଡିନରରେ ଦେଇଥିଲି ପଖାଳ, ଇ ସରିରେ ଖାଲି ଭାତ ଆରୁ ସନ୍ତୁଳା ଦେଇଥିଲି। ବେଲେ ଡକ୍ଟର ହେଲେ ନି ହେଲେ ତାଙ୍କୁ ମନା କରିଛନ୍, ବେଶୀ ଅଏଲି ଖାନା ମନା ଅଛେ, ଡାଲି ଡୁଲା ମନା ଅଛେ। ବେଲେ ସନ୍ତୁଳା ସାଙ୍ଗେ ଭାତ ଦେଇଥିଲି। ସନ୍ତୁଳା ବି କ୍ଷୀର ପକେଇକିନା କରିଥିଲି, ବେଲେ ଭଲ୍ ଲାଗୁଥିଲା, ଟେଷ୍ଟି ଟେଷ୍ଟି ଥିଲା। ଆଉ ମତେ କଧରା ଲାଗଲା ରାତି ବହୁତଟେ। ତାପରେ କପଡ଼ା ବି, ହଁ, କପଡ଼ା ବି ସାଫ୍ କଲି, ହାତେ ସାଫ୍ କଲି ଆରୁ ୱାସିଂ ମେସିନ୍‌ରେ ଖାଲି ଡ୍ରାଏ କରିଥିଲି। ବୋଇଲେ ୱାସିଂ ମେସିନ୍‌ରେ ଯଦି ଶୁଖେଇଦେମି, କାଚିଦେମି କପଡ଼ା ବୋଇଲେ 2 ଘଣ୍ଟା ଟାଇମ୍ ପଲାସି। ସେ 2 ଘଣ୍ଟା ଭିତରେ ଯଦି ଲାଇଟ୍ ପଲାବା ବୋଇଲେ ନିକେ ଆମର୍ କାମଟା ଅଧା ରହିଯିବା। ବୋଇଲେ ହେଥିର୍ ଲାଗି ଆମେ ହାତେ କାଚି ଦେଇଥିଲି। ଆଉ ଗୁଟେ କଥା ହଉଛେ ଯେ ଟାଇମ୍‌କେ କେନ୍ତା ଆଡ଼ଜଷ୍ଟ କରିହେବା ଯେ ସେଟା ଆମେ ଏକା ଜାନିପାର୍ମା, ବୋଇଲେ ଗୁଟେ ହାଉସ୍ ୱାଇଫ୍ ଜାନ୍‌ବା। ଆର୍ କାହାର୍ କାମ୍ କେନ୍ତା କିନା ଜଲ୍ଦି ସର୍‌ବା, ଯାର୍ କାମ୍ ସେ ଏକା ଜାନିପାର୍ବା। ବୋଇଲେ କେନ୍ କାମ୍ କେନ୍ତା କିନା ଜଲ୍ଦି ଜଲ୍ଦି ସରିପାର୍ବା। ଆଉ ମୋର୍ ତ ଆପଣମାନେ ସବୁଦିନ ଦେଖିଛନ୍ ଯେ ମୋର୍ ସବୁ ହେନ୍ତା ଏକା ମେଥଡ଼୍, ବୋଇଲେ ମୁଇଁ ଜଲ୍ଦି ଜଲ୍ଦି ସରାବାକେ ଚାହେଁସି, ସେଥିର୍ ଲାଗି ବୋଲିକିନା ମୁଇଁ ଟେଢ଼ା ଫେଢ଼ା ମେଥଡ଼୍ ବି ଅପନେଇଥିସି। ମିନ୍ସ ଧରୁନ୍ କପଡ଼ା ଯଦି ସାଫ୍ କରବାର୍ ଅଛେ ବୋଇଲେ ୱାସିଂ ମେସିନ୍‌ରେ ଦେଲେ 2 ଘଣ୍ଟା ଟାଇମ୍ ଲସ୍, ଇଆଡ଼େ ଖରାକେ ଖରା ପଲେଇଥିବା ନ, ଯେହେତୁ ବର୍ଷା ଦିନ, 6 ବଜେ ବି ଦେଲେ ସାଫ୍ ହଉ ହଉ 7:30 ହେଇଯାଏସି। ତ ତାର୍ ଅପେକ୍ଷା ମୁଇଁ ହାତେ ସାଫ୍ କରିଦେମି, ଖାଲି ଡ୍ରାଏ ମରିଦେମି, ଖରା ଟାଇମ୍‌ରେ ଶୁଖିଯିବା। ଯେହେତୁ ଖରା ଟିକେ 5:30, 6 ବଜାନୁ, 6 ବଜାନୁ ଯଦି ରହୁଛେ ବୋଇଲେ ବି 8-9 ବଜା ତକ୍ ନ ରହେସି। ତ ହେନ୍ତା ହେସି। ତ ମୋର୍ ମେଥଡ଼୍ ହଉଛେ ଏନ୍ତା। ଆଉ ଏନ୍ତା ମେଥଡ଼୍ ମାନେ ଯଦି ଅପନାମା କିନି ବୋଇଲେ ଆମର୍ ସେ ଜିନ୍ଦଗି ଜିଇଁବାରଟା ଟିକେ ଇଜି ହେବା, ବୋଇଲେ ଭିଡ଼୍ ନି ଲାଗେନ। ଆର୍ ଆପଣମାନେ ଭାବୁଥିବେ, ଡେଲି ଏକା ସେ କାମ୍‌କେ କରୁଛ ଦିଦି, ତମେ ବୋର୍ ନି ହେବାର୍ ଯେନ୍ ବଲସ ବୋଇଲେ, ଇଟା ହଉଛେ ସେ ଡେଲି କାମ୍‌ରେ ଯେନ୍ ବୋର୍ ନି ହୁଏନି ତାର୍ ରିଜନ୍। ବୋଇଲେ ନିଜର୍ ଦିମାଗ୍ ଖଟାମା ବୋଇଲେ ଦେଖୁନ୍, ଖୁରିଗିନା ତ ସମସ୍ତେ ମାଜସନ୍, କେନ୍ତା କଲେ ଖୁରିଗିନା ମଜାଟା ଜଲ୍ଦି ହେଇଯିବା, ପ୍ଲସ୍ କେନ୍ତା କଲେ ଆମକେ ଟାଇମ୍ ସେଭିଂ ଟିକେ ହେବା, ଏନ୍ତା କରିକିନା ଯଦି କର୍ମା ବୋଇଲେ ଆମକେ ସବୁ ଜିନିଷ୍ ଇଜି ହେସି। ଚିକଲୁ, ପାନି ଛିନୁଛୁ? ଏ ଚିକଲୁ, ପାନି ଛିନୁଛୁ? ଦେଖା, ଇଆଡ଼େ ଟିକେ ଦେଖା। ଏଲେ ମୋର୍ ସୁନା, ମୋର୍ ସୁନା ପାଉଡର ତ ବନିଆ ହେଇଛେ ରେ। ତ ପିଲେ, ଏଇଟା ସବୁ ସାଫ୍ ସୁତର କରି ସାରିଲିନ, ଦେଖିପାରୁଥିବେ ଏଇଟା। ହେ କପଡ଼ା ଗୋଟେ ସାଫ୍ କରି ଯିବାର ଅଛି। ଆରୁ ଏଇଟା ପୁଛିଦେଲି, ବାକି ପୁଛଲାଟା ଆପଣମାନକେ ନି ଦେଖି ବୋଇଲେ ଭିଡ଼ିଓଟା ଟିକେ ଅତି ଲଙ୍ଗ୍ ହେସି। ବେସିନ୍ ସାଫ୍ କରିଛେଁ, ନି ଦେଖି। उसके बाद କପଡ଼ା ମାନେ ଏଇଟା ସବୁ ରାତିରେ ସାଫ୍ କରିଦେଇଥିଲି, ଇହାଦେ ଶୁଖେଇ ନେମି। ତ ଇଟା ଇଆଡ଼ର୍ ସବୁଆଡ଼ର୍ କାମ୍ ସରି ଯାଇଥିଲାନ, ଖାଲି ବାକି ଥିଲା ବୋଇଲେ ଦୁଆର୍ ଧୁଇବାର୍ ବାକି ଥିଲା, ହେଟା କପଡ଼ା ଶୁଖାବାର୍ ବାକି ଥିଲା। ଯେନ୍ତା କି କହିଲି, ମୁଇଁ ଡ୍ରାୟର୍‌ରେ ପକେଇ ଦେଇଥିଲି କପଡ଼ା ରାତିରେ, ତ ଶୁଖି ଯାଇଥିଲା। ଇଟା କାଣା ହେଲା କହେମି, ଖରା ଟିକେ ଟିକେ, ଜଷ୍ଟ ଟିକେ ଟିକେ ସୁନେଲି ସୁନେଲି ବୋଇଲେ ଗୋଲ୍ଡେନ୍ ହେନ୍ତା ଲାଗୁଥିଲା, ଖରା ଟିକେ ଟିକେ ପଡ଼ବା ହେନ୍ତା ଲାଗୁଥିଲା। ବୋଇଲେ ମୁଇଁ ଭାବଲି ଯେ ଖରା ହେବା ବୋଇଲେ ଗଲି ଆର୍ ଶୁଖଲା କପଡ଼ା ଯେତେ ଶୁଖେଇଦେଲି। ତାପରେ କାଣା ହେଲା କି ସାଙ୍ଗେ ସାଙ୍ଗ ବର୍ଷା ପାଗ ଦେଖାଲା। ବୋଇଲେ ଭାଗ୍ୟଟା ମୋରଟା ଭଲ୍ ଥିଲା ଯେ ମୁଇଁ କପଡ଼ା ଆନଲା ପରେ ନି ରୋଝୋ ରୋଝୋ ବର୍ଷିଲା ରେ ବୁଆ। ଏନ୍ତା ବର୍ଷିଲା ଯେ ଜଣେ କେତେ ସେକେଣ୍ଡ ଭିତରେ ଭିଜି ଯିବା, ସକାଲର୍ କଥା ଏଇଟା। ତ ଏଇଟା ଦେଖିବା, ଏଇଟା ଶୁଖାଲା ବେଲେ ବି ଦେଖେଇ ଦେଇଥିଲା ନା ଯେ ବର୍ଷା ଆସ୍ବା ବୋଲିକିନା। ଆଉ ଏଇଟା ଦୁଆର୍ ନି ଧୁଇତି ବେଲେ ଦୁଆର୍ ଧୁଇଦେଲି। ଆର୍ ସବୁ କାମ୍ ଯଦି ସକାଲଟା ଦେଖାମି ବୋଇଲେ ଆପଣମାନେ ବୋର୍ ହେଇଯିବେ। ବୋଇଲେ ମୁଇଁ କାଣା ଚାହେଁସି କି ଦେଖାଲା କାମ୍‌କେ ନି ଦେଖେନା, ବାକି ଗୁଟେ ହାଉସ୍ ୱାଇଫ୍‌ର ରେଗୁଲାର ରୁଟିନ୍ ତ ହେଟା ଏକା ନା, ଘର୍ ସଫା କରବା, ବାସନ୍ ମାଜବା, କପଡ଼ା ସଫା, ଇଟା ତ ରେଗୁଲାର ରୁଟିନ୍। ଇତାର୍ ଭିତରେ ମୁଇଁ କାଣା ଖୁସି କି କେନ୍ତା କରି ସ୍କିପ୍ କରିକିନା ସବୁ କାମ୍ ଇନଷ୍ଟାଣ୍ଟରେ ହେବା। ବୋଇଲେ ଇନଷ୍ଟାଣ୍ଟ ବୋଇଲେ କାଣା, ଆଜିକାଲି ଯେନ୍ତା ଇନଷ୍ଟାଣ୍ଟ ପଲେଇ ଆସିଛେ, ଜଲ୍ଦି ଜଲ୍ଦି ସରବା ପ୍ଲସ୍ କାମ୍‌କେ କାମ୍ ବି ସରବା। ତ ମୁଇଁ ସବୁ କାମ୍‌ରେ ନିକେଁ ହେନ୍ତା ଏକା ଖୁସି, କେନ୍ତା ଜଲ୍ଦି ଜଲ୍ଦି ସରିଯିବା ଯେ। ତ ଇତାର୍ ଭିତରେ ମୋର୍ ଦୁଆର୍ ଧୁଆ ବି ସରିଯାଇଥିଲା, ଖାଲି ବାକି ଥିଲା ବୋଇଲେ ବେଡରୁମ୍ ପୁଛବାର୍ ବାକି ଥିଲା। ଆର୍ ସବୁ କାମ୍ ସାରିକିନା ଇଟା ଆସ୍ଲାକେ ଦେଖୁଛେଁ ଯେ ହଜବେଣ୍ଡ ବାଡ଼ା ଉପରକେ ଚଢ଼ଲେ ଆର୍ ଫୁଲ୍ ତୁଲୁଛନ୍। ହଜବେଣ୍ଡକେ ସକାଲୁ ଉଠା ଲାଗି ନି ଉଠି ପାରଲେ, ଆର୍ ଇହାଦେ 7:45 ହେଲାନ ଆସିକିନା, ଆର୍ ସେ ଇହାଦେ ହେଟା ଫୁଲ୍ ତୁଲୁଛନ୍। ଆଉ ଇତାର ଭିତରେ ମୁଇଁ ପୁରା ଗାଧି ଫାଧି କିନା ରେଡ଼ି ହେଇସାରିଛେଁ। ଇଏ ଭଗବାନ, ଏନ୍ତା କୁତ୍ତା ମଣିଷ ମୁଇଁ ଦୁନିଆରେ କେନୁ ବି ନି ଦେଖି, ଆଜି ଫାର୍ଷ୍ଟ ଦେଖିଛେଁ। ଘର୍ ପୁଛିଛେଁ ଦେଖୁଛନ୍ ଆର୍ ଘରେ ତାଙ୍କର୍ ଲକ୍ଷ୍ମୀ ପାଦ୍ ପକେଇ ଦେଇଛନ୍। ହାଁ? ବଏଲେ କିଏ ରିସ୍ମିନି ଭାଇ, ମତେ ତାର୍ ନାଁ ଗାଁ ଆଡ୍ରେସ୍ ଟିକେ ବତ। ତାଙ୍କ ଘର୍ ପୁଛିଛେଁ ଦେଖୁଛନ୍, ତାଙ୍କର୍ ଲକ୍ଷ୍ମୀ ପାଦଟା ପକେଇଛନ୍। ହେଲା, ଏନ୍ତା ମଣିଷ ଏଇଟା। ଆରୁ ଇଟା ହେଲା ମୋର୍ ପୂଜା ସାମାନ। ଇଟା ଆଜି ତୁଲି ଯାଇଥିଲି ମୁଇଁ ଫୁଲ୍, ବାକି ବେଲପତରଟା ମୁଇଁ ଆଜି ନି ପାଏବାର୍। ଆଉ ଇଟା ମନ୍ଦିର୍ ବାହାରି ଯାଇଥିଲି, ତ ମନ୍ଦିର୍ ବଏଲେ ବୋଲବମ୍ ରୁମ୍କେ ପଲେଇଥିଲି, ତ ବର୍ଷା ହେଇକିନା ଏଟା ଟିକେ ଥମି ସାରିଥିଲାନ। ଆରୁ ମୁଇଁ ଗଲା ବର୍ଷ ଆପଣମାନେ ମୋର୍ ଭିଡ଼ିଓରେ ଦେଖିବେ ବଏଲେ ମୁଇଁ ସବୁଦିନ ଆପଣମାନକେ ସକାଲ ଆଲତି, ସନ୍ଧ୍ୟା ଆଲତି ଦେଖେଇଛେଁ। ବାକି ଇଥର ବି ଦେଖାମି ବୋଲି ଭାବିଥିଲି। ଇଥର ବୁଲାବୁଲି ଭିଡ଼ିଓ ଟିକେ ବେଶୀ ରହେଲା ବଏଲେ ଷ୍ଟାର୍ଟିଂରେ ବରଗଡ଼ରେ 3 ଦିନ ରହିଲୁଁ ବଏଲେ ଗୁଟେ ଦିନର ଭିଡ଼ିଓକେ 2 ଦିନ ଯଦି ପୋଷ୍ଟ କରମି ବଏଲେ ହେନ୍ତା କିନା 6 ଦିନ ପଲାଲା। ତାପରେ ରିସେଣ୍ଟଲି ସମ୍ବଲପୁର ଗଲୁଁ, ହେନ୍ତା କିନା ସମ୍ବଲପୁରଟା ଆର୍ 2 ଦିନର ଭିଡ଼ିଓ ଅଛେ ତାଲି। ତାପରେ ଯେନ୍ ସେ ମଝିରେ ଯେନ୍ ମୋର୍ ପୂଜା ପାଠ ବନ୍ଦ ହେଇଥିଲା, ହେଟା 2 ଦିନ ବଏଲେ ହେନ୍ତା ଗୁଟେ ମାସ୍ ପଲାଲା ବଏଲେ ମୁଇଁ ଆପଣମାନକେ ବେଶୀ କିନା ମୁଇଁ ଦେଖେଇ ନି ପାରଲି ବୋଲବମ୍ ରୁମ୍ର। ବାକି ଇଟା ହଉଛେ ମୋର୍ ରେଗୁଲାର ରୁଟିନ୍। ମୁଇଁ ସକାଲୁ ସବୁଦିନ ହରବରେ କାମ୍ ସାରମି ଆର୍ ଆଲତିକେ ହିଁ ପହଞ୍ଚିମି। ଆର୍ ଆଲତି ସରିଯିବା ଯିମି ବଏଲେ ମତେ ଭଲ୍ ନାଇଁ ଲାଗେ। ବାକି ଇଟା ଆଜି ଯାଇଥିଲି ବଏଲେ ଟିକେ ଲେଟ୍ ହେଇଗଲା, 7:45ରେ ଯାଇଥିଲି। ଆର୍ ଗଲି, ଯାଇକିନା ଆସ୍ଲା ବେଲକେ ହଜବେଣ୍ଡ ଛୁଆକେ ଛାଡ଼ିକିନା ଆସ୍ଲା ପରେ ମୁଇଁ ଯାଇଥିଲି। ତ ଆସ୍ଲି, 5-10 ମିନିଟ୍ ମୋର୍ ଘରର୍ ଯେତେ କାମ୍ ସବୁ ବଏଲେ ପୂଜା ରୁମ୍ର ସବୁ କାମ୍ ସରେଇଦେଲି, ବଏଲେ ପୁଛା ପୁଛି ସବୁ ସରେଇକିନା ଇଟା ଘରର୍ ପୂଜା ବି ମୁଇଁ ସରେଇ ଦେଇଥିଲି ନ। ଇ ଲିପଷ୍ଟିକ୍ କଲର୍ ଗୁଟେ ବଢ଼ିଆ ଲାଗୁଛେ। Hello, hello. ଆର୍ ଲିଆର୍ କଥା ଯଦି କହେମି କିନି ବଏଲେ, ଲିଆ ଆମର୍ ଘରେ ଥିଲା, କେତେ 8 ଅଡ଼ା ଭଲିଆ ରହିଥିଲା। ବଏଲେ ମୁଇଁ ମୋର୍ ମା'କେ ତ ନି କହି, ରିୟାଂଶୀକେ କହେଲି ଯେ ରିୟାଂଶୀ ହଁ ଗୋ ବାପା ପଠେଇଦେମି ବଏଲା। ଯେ ମୁଇଁ ପଠେଇଦେବେ ତ ବୋଲି ଅଚିନ୍ତାରେ ଥିଲି। ବାକି କାଲି କେଁ ହେଲା, ଟ୍ୟାଙ୍କର୍ ବି ଆମର୍ଟା ନି ଆସ୍ଲା, ବଏଲେ ଲୋଡ଼୍ ନି ଥେ ଗାଡ଼ିର। କାଲିକା ଶୁକ୍ରବାର ଥିଲା, ଶନିବାର ଦିନ ଲୋଡ଼୍ ଅଛି ବଏଲେ ହଜବେଣ୍ଡ। ବାକି ଆସୁ ଆସୁ ରାଏତ୍ ହେବା, ଯେହେତୁ ଝାରସୁଗୁଡ଼ାରୁ ଆସୁଛେ, ତ ବସ୍ରେ ମୁଇଁ କାଲି ପଠେଇ ଦିଅ କହେବାକେ ଭୁଲିଗଲି। ତ ଫୋନ୍ କଲି, ପୁନି କହିଥିଲି ଯେ ରିୟାଂଶୀ ଭୁଲିଗଲା ଛୁଆର ଟେନସନ୍ରେ। ତ ହେଥିର ଲାଗି ଏକା ନିକେ, ଇଟା ମତେ କାଲିକା ନିକେ ଟେନସନ୍ରେ ପୁରା ମୁଇଁ ଇଟା ଧାନ୍ ଦେଇ ଦେଇଥିଲି। ବଏଲେ ଆଜ୍ ସକାଲୁ ହେଟା 7 ବଜେ ହଜବେଣ୍ଡ ଧରିକିନା ଆସ୍ଲେ। ବାକି ମଏଶ୍ଚର୍ ଅଛେ ବେଶୀ କି କାଣା କି ବର୍ଷା ଦିନ ଯେ କେନ୍ତା ଯିବା, ବାକି ବହୁତ ସାରା ପୁରା ଲିଆ ଫୁଟିଥିଲା। ଆମେ ମାନେ ବଏଲେ ଆମର୍ ଆଡ଼େ କେନ୍ତା, ଇଆଡ଼େ କଳାହାଣ୍ଡିରେ ମାନେ ବଏଲେ ଆମେ ଚାର୍ ଅଡ଼ାକେ ମାନେ ବୋଲି ବୁଝାଏସି। ତ ଆମର୍ଟା ଗୁଟେ ମାନ ଦିଆ ହେଇଥିଲା ଧାନ୍। ତ ଧାନ୍ ଗୁଟେ ମାନ୍ରେ ନିକେ ଲିଆ ଦେଖି ପାରୁଥିବେ, ଏଟା ଗୁଟେ ଅଧା ବସ୍ତା ପୁରା ଫୁଟିଥିଲା। ତାର୍ ବାହାରେ ବେଶୀ ପରିଶ୍ରମ ନି ପଡ଼ୁଛେ, ଜଷ୍ଟ ଟିକେ ଟିକେ ହାତ୍ ଏନ୍ତା ଏନ୍ତା କରିଦେଲେ ନିକେ ସବୁ ଇଟା ଖଇ ନିକେ ବଏଲେ ସବୁ ଧାନ୍ ଗଲି ଯାଉଥିଲା ଆର୍ ଖଇ ଉପରେ ରହି ଯାଉଥିଲା। ଆରୁ ଯେ ଇଜି କେତେବେଲେ ଲାଗ୍ସି କୁହନ୍ ତ, ଯେତେବେଲେ ଆମେ ଲିଆ ଫୁଟାମା ସେତେବେଲେ ଇଜି, ବଏଲେ ଜଲ୍ଦି ଜଲ୍ଦି ଖସରି ଯିବା ବଏଲେ ହେତେବେଲେ ଇଜି ଲାଗ୍ସି। ତ ଇତାର୍ ଭିତରେ ମୁଇଁ କରିଥିଲି, ତାପରେ ମୋର୍ ଶାଶୁ ଆଇଲେ ଆର୍ ଇଟା ହେଲ୍ପ କରି ଲାଗିଥିଲେ, କରିଦେମି କେଁ ବୋଇଲି ଯେ, ପାରବ ବୋଇଲେ ଆସ ବୋଇଲି, ନାହେଲେ କମ୍ ତ ଅଛେ, ମୁଇଁ କରିପାରମି ବୋଲି ନିକେ ମୁଇଁ ନି ଇଟା କହୁତେ। ତ ଇତାର୍ ଭିତରେ ସରିଯାଇଥିଲା ନା ମୋର୍ ଲିଆ, ବୋଇଲେ ଲିଆ ଇଟା କେଲା କାମଟା ସରିଯାଇଥିଲା। ତାପରେ ହଜବେଣ୍ଡ ମତେ କାମଟେ ଦେଇଥିଲେ ଯେ ପୂଜା ସାମାନ ମାନେ ସବୁ ଟିକେ ଚେକ୍ ଚାକ୍ କରିଦେବ ବୋଲିକିନା, ଯେ ଇଟା ମାନେ ବି ଜରୁରୀ କାମଟା, ଯଦି ଆମର୍ ଘରେ ପୂଜା ପୂଜି ଯଦି ଥିବା କିନି ବୋଇଲେ ଇଟା ହଉଛେ ଜରୁରୀ କାମ୍ ଯେ ଆମେ ଚେକ୍ ଚାକ୍ କରବାର୍ଟା। ବୋଇଲେ ପୂଜା ସାମାନ କେତେ ଆସ୍ଲା ନି ଆସ୍ଲା, ଇ ଜିନିଷ୍ଟା ଆମକେ ନିହାତି ଦରକାର୍। ବୋଇଲେ ଇଟା ସବୁ ସାମାନ ମୁଇଁ ଦେଖି ଦେଇଥିଲି କାଢ଼ି କୁଢ଼ା କିନା। ଆରୁ ପୂଜା ସାମାନ ନିକେଁ ଗୋସେଇଁ ଯେତେ କମ୍ ଦେଇଥିଲେ କିନି, ମୁଇଁ ଡାଉଟ୍ରେ ଥିଲି ଯେ ପାଞ୍ଚ ପାଲିର୍ ପୂଜା କରୁଛନ୍ ତ ଗା ବୋଲିକିନା। ତାପରେ ଫେର୍ ନିଜର୍ ମନ୍କେ ବୁଝେଇଦେଲି ଯେ ହଁ, ବ୍ରାହ୍ମଣ୍ ଯଦି ଲିଷ୍ଟ ଦେଇଛନ୍ ବୋଇଲେ ନିକେଁ ସେନେ ଆମେ କାଁ ହେଲା ଯେ ମନ୍ ଭିତରେ ଡାଉଟ୍ ରଖ୍ମା, ତ ଆମେ ଖୁସି ଖୁସି ପୂଜା କରିଦେବାର୍ କଥା ବୋଲିକିନା। ଆଉ ଇଟା ଦେଖିପାରୁଥିବେ, ଇତାର୍ ଭିତରେ ନିକେଁ ଦୁଇଟା ବଡ଼୍ ବଡ଼୍ କିରା ପୁରା ଆମର୍ ଘରକେ ପଶି ଆସିଥିଲା। ସେ କିରା ଯେନ୍ ଛିଁ ଦେଲେ କିନ୍ଦିକିନା ଗୋଲ୍ ହେଇଯାଏସି। ତ ହେଥିର୍ଲାଗି ବୋଲିକିନା ମତେ ଅସ୍କଟା ଲାଗ୍ସି ବୋଲି ମୁଇଁ ପୁରା ଘର୍ ହେଟା ଫେର୍ ଆର୍ଘାଏ ଫେର୍ ପୁଛିଥିଲି। ଆର୍ ଇତାର୍ ଭିତରେ ଚିକ୍ଲୁ ପଲେଇ ଆସିଥିଲା ଆର୍ ମାଡ଼ି ଦଉଥିଲା ଯେ ତାକେ ମୁଇଁ ମନା କଲି, ତୁଇ ବୁଟ୍ ବାହାରେ ଖୁଲ୍ ଆର୍ ଭିତରେ ଆନି ଆର୍ ରଖ୍ ବୋଲିକିନା। ଆଉ ଇଟା ହଜବେଣ୍ଡ ଦେଖିପାରୁଥିବେ, ସବୁ ଟୋଟାଲ୍ ଭୋଗର ସାମାନ ଆନିଛନ୍। ବୋଇଲେ ଆଜି ଆମେ ବୋଲବମ୍ ପିଲାମାନକେ ଇନେ ସୁଜି ଉପମା ଭୋଗ ଦେଇ ଦଉଛୁଁ। ତ ଆମ ବୋଇଲେ ପୁରୀ ତରକାରୀ କରିଥିଲେ ହେଇଥିତା ଯେ କିଏ କରବା? ଯେହେତୁ ପୁରୀ ତରକାରୀ କରବାର୍ ଲାଗି କାରିଗର୍ ମାନେ ବି ତ ଆଜିକାଲି ପୁରୀକେ ନେଇ ବୋଲଛନ୍ ନା, ଯେହେତୁ ପିଲାମାନେ ଛୁଆମାନେ ନେଇ ମିଲବାର୍ ବେଲବାର୍ ଲାଗି। ବୋଇଲେ ହେଥିର ଲାଗି ଏକା ଇନେ ସୁଜି ଉପମା ଏକା ଦେସନ୍ କିନି। ବୋଇଲେ ଆମେ ଭାବଲୁ ଆଜି ଠିକ୍ ଦିନ ଅଛେ, ଶନିଶ୍ଚର ମେଲା ଅଛେ, ବୋଇଲେ ଆମେ ସୁଜି ଉପମା ଏକା ଦେଇଦେମୁ ବୋଇଲୁ। ଏଇଟା ତାର ତାର୍ ସାଙ୍ଗେ ସାଙ୍ଗେ ଇଟା ଦୁଇ ଶାଶ୍ ବୋହୂ ମିଶଲୁ ଆର୍ ଲିଆ ପାଗଉଛୁ। ମୋର୍ ହାତେ ଲଡୁ ନି ହେବାର୍, ଦେଖିପାରୁଥିବେ। ମୁଇଁ ସରି, ଭାଜିନ୍ତିଆକେ କରସି ଯେ ଇଟା ମୁଆଁ କରସି। ମୁଆଁ କଲେ ମୁଆଁ ହେଇଯାଉଛେ, ବାକି ଲଡୁ କେନ୍ତା ନି ହଉଛେ ଯେ କିଏ ଜାନ। ତ ହେଟା ଇ ବି ବୋଇଲେ କି ଥାଇ ଦିଅ, ତମେ ଅଲଗା କାମେ ଲାଗ ପଛେ, ଇନା ଅଯଥା ଟାଇମ୍ ଲସ୍ ନି କର ବେଲାକେ ଇଟା କରୁଥିଲି ଆର୍ ଛାଡ଼ିଦେଲି। ଆର୍ ମୁଇଁ ଫିର୍ ଆର୍ ଘେ ଇଟା ଗୁଡ଼୍ ବସେଇ ଆସିଲି ବେଲେ ଖାଲି ଉଖୁଡ଼ା ଲିଆର୍ ଲାଗି ଗୁଡ଼୍ ବସେଇ ଆସିଲି। ଆରୁ ଯେତେ ସାମାନ ହଉଥାଏ ନି କେଁ ପୂଜା ସାମାନ, ସେତେ ମୁଇଁ ରଖିତେଲ୍ ଯାଉଥାଏଁ। ବେଲେ ଇଟା ଉଖୁଡ଼ା, ସରି, ଲଡୁ ହେଇଗଲା କେ ଗଲି, ହେଟା ଲଡୁ ବି ରଖିଦେଲି। ତାପରେ ଇଟା ଆର୍ ଘେ ଗୁଡ଼୍ ବସେଇଥାଏଁ, ବେଲେ ଇ ଗୁଡ଼୍ଟା ଇଟା ଉଖୁଡ଼ା ଲାଗି ବସେଇଛେଁ। ବେଲେ ପିଲାମାନକେ ଭାବଲୁ ଯେ ଏନ୍ତା ଉଖୁଡ଼ା ଲିଆ ବି ଗୁଟେ ଥାଲି ବେଲେ ସେ ପରାତ୍ ଥାଲି, ଛୋଟ୍ ପରାତ୍ ଥାଲିରେ ଗୁଟେ ପରାତ୍ ଦେଇଦେମୁ, ଆରୁ ଭୋଗରେ ବି କାମ୍ ଦେବା, ଘରେ ଛୁଆମାନେ ବି ଖାଇଦେବେ ବୋଲିକିନା ହେଟା ଫେର୍ ସେ ଲାଗି ପଡ଼ଲୁ ଇଟା ଉଖୁଡ଼ା ଲିଆ ପାଗବାର୍ ନେ। ହ୍ୟାଲୋ, ତ ପିଲେ ଇଟା ଚିକଲୁ ଆମକେ ପଚରେଇ ଆସିଛେ ମତେ ଯେ, କାଣା ପଚରୁଛି ବେଟା? ମତେ ପଚରାଲା ଯେ ଶ୍ରାବଣ ମାସ କେବେ ସରବା ମମି, ଶ୍ରାବଣ ମାସ କେବେ ସରବା? ତ ଶ୍ରାବଣ ମାସ ସରଲେ ଆମର ଚିକଲୁ କାଣା କରବା ଯେ ଟିକେ କହେବା। କାଣା କରବା ବେଟା? କାଣା ଖାଇବୁ? ଚିକେନ ଖାଇବୁ କେଁ? କାଣା ସେ? ଓ, ସେ ଖାଉଛେ, ଖାଉଛେ। ହଁ, ସେ ଖାଇ ସାରିଲେ କହେବା। ହେଲା। ଭାତ ଖାଇମି, ଅଣ୍ଡା ଖାଇମି, ଚିକେନ ଖାଇମି, ମଟନ ଖାଇମି। ଓ ମା, ସବୁଟା ଖାଇବା ହେଲା। ଆରେ ମୋର୍ ଆଇଁଷିଆ ଛୁଆ, ମୋର୍ ଆଇଁଷିଆ ଛୁଆ କେନ୍ତା ଏତେ ଦିନ ତିଷ୍ଠିଲା ଯେ ବଡ଼ କଥା। ଆରୁ ମତେ ଏନ୍ତା ବୋଇଲେ, ମମି, ଶ୍ରାବଣ ମାସ କେବେ ସରବା ବୋଇଲା। ଆମ ଅଳ୍ପ ଯେ ଶ୍ରାବଣ ମାସକେ ଆପଣ ମାସ ବୋଲେ, ମମି, ଆପଣ ମାସ ଚାଲଲା ମମି ବୋଲେ। ଆରୁ ଆମେ ଯିଏ ହେଲେ ତାକେ ମୋର୍ ଦେଢ଼ଶୁର ନି ମାନୁଥେ, ଏବେ ମାନସନ୍। ତ ଯେତେବେଲେ ତାକେ ଅଣ୍ଡା ଅଫର୍ କରିବେ ବୋଇଲେ ସେ ବୋଲେ କି ନି, ଆମ ଘରେ ଆପଣ ମାସ ଚାଲିଛେ, ଆମ ଘରେ ନନଭେଜ୍ ନି ଖାଉଁ ବୋଲବା। ଏବେ ଚିକଲୁ ଯେ ଦମ୍ ଧରିକିନା ରହିଛେ, ଆଉ ବୋଲସି କିନି, ଆଜି ହେଲା ବୋଲସି କିନି, ସେ ମମି, ଶ୍ରାବଣ ମାସ କେବେ ସରବା ବୋଲଛେ। ଆରୁ ଇଟା ବୁନ୍ଦିର ପ୍ରିପାରେସନ୍ଟା କରୁଛେଁ, ବେଲେ ବୁନ୍ଦିର ମେଜରମେଣ୍ଟ ଆପଣମାନେ ଜାନିଛନ୍ କି, କିଏ ଜାନିଛନ୍ ବେଲେ ଯେନ୍ମାନେ କରୁଛନ୍ ସେମାନେ ଜାନିଛନ୍, ବାକି ଯେନ୍ମାନେ ନି କରବାର୍ ସେମାନଙ୍କର୍ ଲାଗି ଅଡ୍। ଆର୍ ମୁଇଁ ବି ମୋର୍ ଯା, ମତେ ମୋର୍ ଯା ଥିଲା ତକ୍ ନି ସେମାନେ ଏକା ବୁନ୍ଦି କରିଦେଇ ଆସୁଥିଲେ, ମୋର୍ ଯେନ୍ ଆଗର୍ ଯାଟା। ଆର୍ ସେମାନେ ଖରାପ୍ ହେଲା ପରେ ନି ମୁଇଁ ଧୀରେ ଧୀରେ ସବୁ ଜିନିଷ୍ ଶିଖ୍ବାକେ ବେଲେ ତାଙ୍କର୍ ଜିନିଷ୍ ମାନେ ଶିଖ୍ବାକେ ଚେଷ୍ଟା କଲି। ଆର୍ ପିଠା ମଡ଼ା ଯେତେ ନି ମୁଇଁ ମୋର୍ ମା'ନୁ ଶିଖିଛେଁ। ଆମର୍ ହେନର୍ ପାଗରେ ସବୁ, ଇନର୍ ପାଗରଟା ମତେ ଭଲ୍ ନାଇଁ ଲାଗେ। ଇନର୍ ପାଗରଟା ବେଲେ ଖାଲି ସମସ୍ତଙ୍କୁ ବାଣ୍ଟବାର୍ ହିସାବେ କରସନ୍ କିନି, ବେଲେ ହେଥିର୍ଲାଗି ଭଲ୍ ନାଇଁ ଲାଗେ, ବେଲେ ବେଶୀ ବେଶୀ ଏକ୍ସେସ୍। ଆମର୍ ହେନର୍ ପାଗଟା କାଣା କି କମ୍ ହେବା, ବାକି ଟେଷ୍ଟି ରହେବା। ତ ଇଟା ବୁନ୍ଦି ନି କେଁ ଆପଣମାନକେ ମୁଇଁ ସର୍ଟ ଭିଡ଼ିଓ ଦେମି, ଆପଣମାନେ ସର୍ଟ ଭିଡ଼ିଓରୁ ବୁନ୍ଦିର ତାର୍ ପ୍ରିପାରେସନ୍ ଦେଖିବେ। ଆର୍ ମୁଇଁ ସବୁ ଜିନିଷ୍ ପୂଜା ପାଠେ ଭୋଗରେ ଆଜିକାଲି ତ ସିଲଭର ବେଲେ ସରି, ସନଫ୍ଲାୱାର ଅଏଲ୍ ଲଗଉଛନ୍, ତ ଇଟା ବି ମୁଇଁ ଫ୍ରିଡ଼ମ୍ର ସନଫ୍ଲାୱାର ରିଫାଇଣ୍ଡ ଅଏଲ୍ ନେଇଥିଲି। ଆଉ ଏଇଟା ବେସନ୍ ନେଇଥିଲି। ବେସନ୍ ଯେତେ ନେମା ନି କି ଚିନି ସେତେ ନେମା। ଆର୍ ଚିନିର ଶିରା ମେନ୍ ଏଇଟା। ତ ଚିନି ଶିରା, ଯେତେ ଚିନି ନି କେଁ ସେତେ କପ୍ ପାଣି ନେମା। ଆର୍ ସେତେ କପ୍ ଏକା ବେସନ୍ ନେଇକିନା ଏଇଟା କର୍ମା। ତ ପରଫେକ୍ଟ ମେଜରମେଣ୍ଟ ବେଲେ ଆମର୍ ବୁନ୍ଦିଟା ପୁରା ପରଫେକ୍ଟ ବନବା। ଆର୍ ବୁନ୍ଦି କାଣା କି ମୋର୍ ହଜବେଣ୍ଡ ଭଲ୍ ବନାସନ୍, ବେଲେ ଆମେ ଯେନ୍ ବର୍ଷ ବୋଲବମ୍ରେ କର୍ତ୍ତା ଥିଲୁ ନି କେଁ, ଆର୍ ସେ ପ୍ରାୟ ଦିନ ବୁନ୍ଦି ବନନ୍, ଆଉ ଯେ ସେ ରଖା ହେଇଥାଏ, ପୂଜା ଗଲା ବେଲେ ନଉଥୁଁ। ସେଇଟା ମୋଟେ ଚେକ୍ ଚାକ୍ କରି ଆସନ୍, କରୁଛ କି ନାଇଁ ବୋଲିକିନା। ବାକି ଗୁଟେ ଜିନିଷ୍ ଟିକେ କର୍ ଭଲ୍ ଲାଗ୍ସି ଯେ ନି କେଁ, କିଏ ଗୁଟେ ହେଲ୍ପ କରବାର୍ ଲାଗି ଥିଲେ ଭଲ୍ ଲାଗ୍ସି। ବୁନ୍ଦି ବି ଯେନ୍ ମୋର୍ ହଜବେଣ୍ଡ କରିଦେଲେ ନି କେଁ, ସେ ଭଗବାନର ବରଦାନ ହେଇକିନା ଆସିଲେ। ବେଲେ କମ୍ ସେ କମ୍ ମତେ ହେତେ ଟାଇମ୍ ଠିଆ ହେବାକେ ନି ପଡ଼ଲା, ନହେଲେ ତ ମୋର୍ ପାଦ୍ ପୁରା ବହୁତ୍ ଚିଆସି। ହଁ, ପାଦ୍ ଚିଆଲା ସାଙ୍ଗେ ଯଦି ଚିଆଲା କଥା କହେମି ବେଲେ ନି କେଁ, ମୋର୍ ସବସ୍କ୍ରାଇବର୍ ଗୁଟେ ଜ୍ୟୋତିର୍ମୟୀ ପୂଜାରୀ, ସେମାନେ ହଉଛନ୍ ଏସ୍ ସୋନପୁରର, ସରି, ଏସ୍ ରାମପୁରର ସେମାନେ। ତ ତାଙ୍କର୍ ସାଙ୍ଗେ ମୁଇଁ କାଲି ମୋର୍ ଫାର୍ଷ୍ଟ କଣ୍ଟାକ୍ଟ ହେଇଛେ। ତାଙ୍କର୍ ବେବିର୍ ନାଁ ହଉଛେ ତେଜସ୍ ପୂଜାରୀ। ତ ସେମାନେ ଯେତେ ବି ମତେ ଭଲ୍ ନି ପାଉଥନ୍ ନି କେଁ, ମୋର୍ ପାଦ୍ ଚିଆ ବି ତାଙ୍କର୍ ୟାଦ୍ ଅଛେ, ସବୁ ୟାଦ୍ ଅଛେ। ମୁଇଁ କେତେବେଲେ ଗୁଟେ ସବୁ ଡିଟେଲ୍ସ ତାଙ୍କୁ ଇ କଥା ସବୁ ବେଲେ ତାଙ୍କର୍ କଥା ମାନେ ସବୁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଇଟା ଆମର୍ କାରିଗର ଆଇଲେ ପିଲେ ଇଟା। ଆମେ ହେନ୍ତା, ଆମେ ସବୁ ରେଡ଼ି। ଆଜି ଗୀତା ଦି ପଚରୁଥିଲେ, ହେଁ? ଇଟା ତମର୍ ନାଁ ଧରିଥିଲେ, ଆର୍ ଅମକା ଦାଢ଼ି ମେଛେ କିଛି ନି କାଟନ୍ ନି କେଁ ଶ୍ରାବଣ ମାସ ହେଲେ। ଗଲା ଇଟା ଯେନ୍ ବର୍ଷ ଆମ ଘରେ କର୍ତ୍ତା ଥିଲୁ, ଇଟା ହଜବେଣ୍ଡ ମାସ କରି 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 ପ୍ରାକ୍ଟିସ୍ ହେଇଯାଇଥିଲା ନା। ଏଠି ପାସରି ହେଲା ଏନ୍ତା ହେଇଛି ନି। ମୁଇଁ ବି ସେଦିନ ଦେଇଛି ଜିତେ ନାଇଁ, ହେଦାନୁ ବଡ଼ଟା ନାଇଁ ନ ଅଛି ବେଲେ କେନ୍ ଆଇଁଷ ଚାଇ ପଡ଼ିଥିଲା ନିକେ। ହଁ, ଆର୍ ଅଲ୍ ଇନ୍ ୱାନ୍ ତରକାରୀ ବି ବସେଇ ପାରମା ପୂଜା ପାଠର ଦିନେ। ରେଟ୍ ବି ମସ୍ତ ନେ ପାଇଲୁ, ଦେଖ, 300 ନ। ଠିକ୍ ଅଛି। ପିଲେ ଆମେ ହେନ୍ତା। ଗ୍ୟାସ୍ ଟିକେ ବେଶୀ ଖାଇବା, ନାଇଁ କି? ଟିକେ ମୋଟା, ଦେହ ମୋଟା ଅଛି। ଆର୍ ଟିକେ ପତଲାଟା ବି ଥିଲା। ଯେ ପତଲାଟା କାଇଁ କରବ, ମୋଟାଟା ଆନଲେ ସିନା ଭଲ। ଭଜା ଭୁଜି ହେଇଯିବା। ଲାଗି ସେମାନେ ଗୁଟେ ଆନଲେ, ତାଙ୍କଟା 280, ଆର୍ ମୋରଟା 380। ଇଟା ଆରୁ ଗୁଟେ ବଡ଼ଟା ଥିଲା, ସେଟା 480। ଦେଖ ଟିକେ, ମାନେ ଟିକେ ଦେଖ। ଆରୁ ଇ ଜାଗାରେ ଆପଣମାନେ ଗୁଟେ କୋଶ୍ଚିନ୍ଟେ ପଚରାବେ ଯେ ପୁରା ଦିଦି ପୁରା ଦିନ ଉପାସ ରହେଲ କେଁ ବଲବେ ବେଲେ, ପୁରା ଦିନ ତ ଉପାସ ନି ରହି। ସକାଲୁ ହଜବେଣ୍ଡ ଦୁଇ ତିନି କପ୍ ଚା ପିଇଥିଲେ, ମୁଇଁ ଗୁଟେ କପ୍ ଚା ପିଇଥିଲି। ଫେର୍ ଇଟା ଭାବଲୁ ଯେ ପୁରୀ ତରକାରୀ ଟିକେ ବନାଲେ ଆମେ ଖାଇଦେମୁ ଗା ବୋଲିକିନା, ଯେହେତୁ ଆଗ ପେଟ୍ ପୂଜା, ମୁଇଁ ସିନା ଉପାସ ରହିଦେମି, ଫେର୍ ପିଲା ଲୋକ୍ ଗୁଟେ ଉପାସ ରହିବେ, ଦୁର୍ବଳ ହେଇଯିବେ ବେଲେ ହେଥିର୍ ଲାଗି ଏକା। ସାଉଣ୍ଡ କମ୍ କର ବେଟା। ତ ହେଥିର୍ ଲାଗି ଏକା ନିକେ ଏଇଟା ଅଟା ଚିଟକି ଦେଇଥିଲି, ଆର୍ ଇଆଡ଼େ ଚଣା ଆରୁ ଆଲୁକେ ନିକେ ସିଝେଇ ଦେଇଥିଲି। ତ ଏଇଟା ଦେଖିପାରୁଥିବେ, ଅଟା ଆମରଟା ଝରକାରେ ଦେଖି ଦେଖିକିନା କାମ ବହୁତ ଇଜି ହେଇଯାଏସି। ତ ପିଲେ, ଇଟା ହଉଛେ ଅଲ୍ ଟୋଟାଲ୍ ପୂଜା ସାମାନ, ଯେନ୍ଟା କି ଶନି ମେଲାର ପ୍ରିପାରେସନ୍ ଦେଖିପାରୁଥିବେ। ତ ଇତାର ଭିତରେ ସବୁ ଅଛେ, ଯାହା ଯାହା ଦରକାର ସବୁ ଅଛେ। ବାଭନ ଯାହା ଲିଷ୍ଟ ଦେଇଥିଲେ ଅଛେ, ଆମେ ଯାହା ସୋର୍ କରିଥିଲୁ ବି ସବୁ ଅଛେ। ତ ଏଇଟା ଭୋଗ ସାମଗ୍ରୀ ଅଛେ, ଏଇଟା ଉଖୁଡ଼ା, ଆଉ ଇଟା ଯେନ୍ଟା କି ଦେଖାଲି, ଇଟା ଆମର ଇନର୍ ଲାଗି ଭୋଗ, ଦନାର୍ ଲାଗି, ଆର୍ ଇଟା ଯେନ୍ଟା କି ମନ୍ଦିର୍କେ ଆମେ ଦେବାର୍ ଲାଗି ଚାହେଁସୁଁ, ତ ହେଟା ଅଛେ। ଆରୁ ତାର୍ ବାହାରେ ଇଟା ସନ୍ଧ୍ୟାରେ ଇଟା ଶିବ ବୋଲବମ୍ ମନ୍ଦିରରେ ଉପମା ଭୋଗ ଲାଗ୍ବା, ତ ଇଟା ତାର୍ ସବୁ ଏଇଟା ପ୍ରିପାରେସନ୍ ଅଛେ। ତ ଭିଡ଼ିଓକେ ବେଶୀ ଲଙ୍ଗ୍ ନି କରେ, ବେଶୀ ତ ଅଲରେଡ଼ି ଲଙ୍ଗ୍ ହେଲାନ। ତ I Hope ଆଜି ଭିଡ଼ିଓଟା ଭଲ୍ ଲାଗିଥିବା। ଇଟା ନେକ୍ସଟ ପାର୍ଟ ବି ଆସ୍ବା, ଯେନ୍ଟା କି ଶନି ମେଲା। ଏଇଟା ତ ଗଲା ଶନି ମେଲାର ପ୍ରସ୍ତୁତି। ଆରୁ ତ ଭିଡ଼ିଓକେ ଏଣ୍ଡ କରୁଛେ। ଭଲ୍ ଲାଗଲେ ଲାଇକ୍ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ। ତ ନେକ୍ସଟ ଭ୍ଲଗ୍ ହେଲା ତକ୍ ଓମ୍ ସାଇରାମ, ଓମ୍ ନମଃ ଶିବାୟ। ନେକ୍ସଟ ଭ୍ଲଗ୍ଟା ବି ଆସ୍ବା, ଇତାର ପରର ପାର୍ଟଟା ଆସ୍ବା, ଯେନ୍ଟା କି ଆମର ଶନି ମେଲା ପାର୍ଟଟା ଆସ୍ବା।